ଇନ ଆର୍ ଥରେ ଫିର୍ ପ୍ରାକୃତିକ ବିପର୍ଯ୍ୟୟ ଦେଖବାର୍ ଲାଗି ମିଲୁଛେ, ଯେନ୍ଟା କି ଦେଖ ମାନେ ପୁରା ନୂଆ ନୂଆ ଜାଗାରେ ଏଇ ସିନ୍ ମାନେ ସବୁ କ୍ରିଏଟ୍ ହେଇଛେ, ଯେନ୍ଟା କି ଅନବିଲିଭେବଲ୍ ଗାଇଜ୍। ବୋଲେରୋ ଗୋଟେ କ୍ରସ୍ କରି ପାରୁଛେ, ତାର ହିସାବରେ ପୁରା ସବୁ ଡେଷ୍ଟ୍ରୟ କରି କରି ଦେଇଛେ ଗାଇଜ୍। ଦେଖୁନ୍, ଇଆଡ଼େ ଯେତେ ସେ ସାଇଡ୍ ୱାଲ୍ ମାନେ ଦିଆ ହେଇଥିଲା, ଆର୍ ନଦୀ ବନ୍ଧ ବି ଦେଖୁନ୍, ଏଇ ମାତ୍ରାରେ ଇଆଡ଼େ ମୁଇଁ କେବେ ଦେଖି ନାଇଁ ଥାଇ, ଇଟା ଦେଖବାର୍ କେ ମିଲୁଛେ ଏଇ ରାସ୍ତାରେ। ଚାଲନ୍, ଆଗକେ ବି ଦେଖୁଛେ କାଣା ସବୁ ସିଚୁଏସନ୍ ହେଇଛେ ଆମର ଇ ଛାମୁଲ ରାମପୁର ରାସ୍ତାରେ। ବହୁତ ଡିପ୍ ଭିତରକେ ତ ନେଇ ଯାଏ ନା, କିନ୍ତୁ ଇ ହାଲତ ଦେଖିକରି ଆପଣମାନେ ପୁରା ପ୍ରପରଲି ଜାଣି ପାରୁଥିବେ, ଆଇଡ଼ିଆ କରିପାରୁଥିବେ କି କେନ୍ ସିଚୁଏସନ୍ର ବାଢ଼ ଆସିଛେ। ଏଟା ମିନି ବନ୍ୟା କହେଲେ ଚଲେ।